ଆଜ୍ଞାମାନେ ଜୁହାର। ମୋର୍ କବିତାଟା ହଉଛେ ଲକଡାଉନ୍। ଆରେ କିଛି ଦିନ ଆଗରୁ ଟିଭି ଆଗରେ ଯାଇ ଟିକେ ମୁଇଁ ବସଲି। ଟିଭି ଚଲେଇକରି ସମାଚାର ଟିକେ ଦେଖ୍ସି ବୋଲି ଭାବଲି। ଯେନ୍ତା ଚଲାଲି ସମାଚାର କି ନ୍ୟୁୟର୍କ ସହର ଦେଖାଲା, ସେ ସହରର ଡାକ୍ତରଖାନାନୁ ଲୁକର୍ ଲାଗିଛେ ରଡ଼ା କିଲ୍ଲା। ଲୋକ୍ ମରୁଛନ୍ ଗଦର ଗେଡ଼ା, ଗାଡ଼ି ନାଇଁ ପାରବାର୍ ବୋହି। ଟରକ୍ ବାଟେ ମୁର୍ଦାର୍ ଲଦୁଛନ୍, ଦେଖି ନାଇଁ ହେଲା ସହି। ସେନୁ ଥିଲେ ଯେନ୍ ଆଖେ ପାଖେ ଯେନ୍ ପତ୍ରକାର ଭାଇ, ରୋଗୀମାନକର୍ ଖବର୍ ଡବର୍ ପଚରୁଥିଲେ ତାକର୍ ପାସ୍କେ ଯାଇ। ଯେନ୍ ରୋଗୀକେ ପଚରାଲେ ସଭେ କହୁଥିଲେ ଗୁଟେ କଥା, ଆଉ କିଛି ଦିନ ବଞ୍ଚି ପାରିଥିତୁ ବେଲେ ଆମେ ରେ ପୁତା, ଆଉ କିଛି ଦିନ ବଞ୍ଚି ପାରିଥିତୁ ବେଲେ ଆମେ ରେ ପୁତା। ନାଇଁ କମାତୁ ପଏସା ପତର୍, ନାଇଁ ଯାଏତୁ କାହିଁ ବୁଲି, ଘରର୍ ଲୋକର୍ ସାଙ୍ଗେ ମଜା ମଜଲିସ୍ କରି ଦିନ ବିତାତୁ ଖାଲି। ଟିକେ ଭାବି ଦେଖ କାଣା ଆଉ ଆମେ, କିଛି ଥି ନାହିଁ ପାରୁ ସରି। ଏତ୍କି ଛିଟିଆ ଭାଇରସ୍ଟେ ଯେନ୍ଟା ଆଁଖି ନାଇଁ ଦିସ୍ବାର୍, ଆମର୍ ଅହଙ୍କାର୍କେ ଦେଲା ମାରି। ଡାକ୍ତରଖାନା, ମେଡିକାଲ୍ ସୁବିଧା ଥି ସବୁଠାନୁ ଭଲ୍ ଦେଶ୍ ଭିତରେ ରହିଛେ ଆଏଜ୍ ଇଟାଲୀ। ବଞ୍ଚେଇ ନାଇଁ ପାରବାର୍ ସେନୁର୍ ଲୁକୁ ଜୀବନ୍ ଯାଉଛେ ଚାଲି। ଆରେ ବଞ୍ଚେଇ ନାଇଁ ପାରବାର୍ ସେନୁର୍ ଲୁକୁ ଜୀବନ୍ ଯାଉଛେ ଚାଲି। ଦୁନିଆର୍ ସବୁଠାରୁ ବଡ଼୍ ଶକ୍ତିଶାଲୀ ଦେଶ୍ ହେଉଛେ ଆମେରିକା। ଏତେ ଛୋଟିଆ ଭାଇରସ୍ ଆଗରେ ତାର୍ ସବୁ ଅସ୍ତ୍ର ପଡ଼ିଗଲାନ ଫିକା। ଆମର୍ ଭାରତର କଥା ଭାବଲା ବେଲ୍କେ ଲାଗୁଛେ ବଡ଼େ ଚିନ୍ତା, ଆମର୍ ଦେଶର୍ ଲୋକ୍ ମହୁଗୁଡ଼ା ଥି ମାଛି ଲଟକିଥିସନ୍ ଯେନ୍ତା। ଜମି ବାଡ଼ି ଲାଗି କେତେ ଗାଲି ଜହର୍, କେତେ ଯେ ଘିଚା ଟନା। ଆରେ ଜମି ବାଡ଼ି ଲାଗି କେତେ ଗାଲି ଜହର୍, କେତେ ଯେ ଘିଚା ଟନା। ଦେଖ୍ମି ବଏଲେ ପାସ୍କେ ଯିବାର୍ଟା ହେଇଛେ ମନା। ବଡ଼୍ ବଡ଼୍ ହୋଟେଲ୍ନୁ ଖାଏବାର୍ ଲାଗି କେତନି କେତେ ମନ୍, ଚାହେଁଲେ ବି ଖାଏବାର୍ ଲାଗି ଘରୁ ବାହାରିବାର୍ଟା ହେଇଛେ ସପନ୍। ଘରର୍ ଆଲମାରି ଥି ଭରା ହେଇଛେ କେତେ ଦାମୀ ଦାମୀ କପଡ଼ା। ଆରେ ଘରର୍ ଆଲମାରି ଥି ଭରା ହେଇଛେ କେତେ ଦାମୀ ଦାମୀ କପଡ଼ା। ପିନ୍ଧ୍ମି ବଏଲେ ପିନ୍ଧି ନାଇଁ ପାରବାର୍ ସାରେ ଢିଲା ପାଇଜାମା ଛଡ଼ା। ଘର୍ ଭିତରେ ଦିନ କଟୁଛେ, ବାହାରେ ନାଇଁ ହେବାର୍ ବୁଲି। ସକାଲୁ ବେଲ୍ ବୁଡ଼ା ତକ୍ ଖଣ୍ଡେ ପ୍ୟାଣ୍ଟ ସାର୍ଟ ପିନ୍ଧି ହଉଛେ ଖାଲି। ଘରର୍ ତେଜ୍ରି ଥି ରଖା ହେଇଛେ ଗଦା ଗଦା ଭରି ସୁନା। ଆରେ ଘରର୍ ତେଜ୍ରି ଥି ରଖା ହେଇଛେ ଗଦା ଗଦା ଭରି ସୁନା। ହେଲେ ପିନ୍ଧବାର୍ ଲାଗି ମନ୍ ନାଇଁ ଲାଗବାର୍, ମନ୍ ହେଇଛେ ଖୁନା। କାଣା ଆଉ ଆମେ କିଛି ନୁହେଁ ସେ, ଉପରେ ଉଡୁଥିଲା ନିଜକେ ବଲବାନ ସାଜି। ଆରେ କାଣା ଆଉ ଆମେ କିଛି ନୁହେଁ ସେ, ଉପରେ ଉଡୁଥିଲା ନିଜକେ ବଲବାନ ସାଜି। ଗୁଟେ ଛିଟିଆ ଭାଇରସ୍ ଆମକେ ଆମର୍ ଔକାତ୍ ଦେଖେଇଦେଲା ଆଜି। କାଣା ଆଉ ଆମେ କାଣା ରଖିଛୁଁ, କେତେ ଅଛେ ଆମର୍ ଶକ୍ତି? ସତ୍ କହେଲେ ଶୂନ୍ଟେ ଆଉ ତାର୍ ଠାନୁ ନୁହେଁ ସେ ଅତି। ଗଲା କାଏଲ୍ ଯାଏ କେତେ ଡିଙ୍ଗ୍ ମାରି ପରିବେଶ୍କେ କହୁଥିଲା, ମତେ ଜାନିଛୁ କି ନାଇଁ? ହେଲେ ଏଛେନ୍କା ପରିବେଶ୍ କହୁଛେ ଆମକେ, ଘରେ କଲେ କଲେ ଶାନ୍ତିରେ ବସ୍, ତୁଇ ନାଇଁ ଜାନି କିଏ ଆଏ ଯେ ମୁଇଁ। ଆରେ ତୁଇ ନାଇଁ ଜାନି କିଏ ଆଏ ଯେ ମୁଇଁ। ସତ୍ କେ ସତ୍ ଆଏଜ୍କା ପରିବେଶ୍ ଆମର୍ ଉପରେ କେନ୍ତା ହସୁଛେ। ଗଙ୍ଗା ଯମୁନା ଯାହିଁ ଦେଖବୁ ଶଙ୍ଖ ମଲ୍ ମଲ୍ ଝଙ୍କୁଛେ। ଦିଲ୍ଲୀ ସହରର୍ ପାଏନ୍ ପବନ୍ ସବୁ ହେଇଗଲାନ ସଫା। ଆଗରୁ ବେଲ୍ ଧୁଏଲ୍ କୁହୁଲା ଥି ସହରଟା ହେଇଥିଲା ଖପା। ଯାହିଁ ଦେଖବୁ ଚରେଇ ଚିରକୁଣ୍ ଉଡୁଛନ୍ ମନ୍ କେ ମନ୍। ଲାଲ୍ ଟହ ଟହ କେତେ ସୁନ୍ଦର୍ ଦିଶୁଛେ ଖୁଲା ଆକାଶେ ଜନ୍। ପରିବେଶ୍ ଆମର୍ ଉପରେ ହସି କହୁଛେ, ତୁମେ ଓ ମୋର୍ ଉପରେ ବୋଝ। ଆରେ ପରିବେଶ୍ ଆମର୍ ଉପରେ ହସି କହୁଛେ, ତୁମେ ଓ ମୋର୍ ଉପରେ ବୋଝ। ଜିଇଁବାର୍ ଅଛେ ତ ସନ୍ତୁଲନ କର, ଆଉ ସହି ନାଇଁ ହୁଏ ସୋଚ୍। ଜୀବନ୍ ଥି ସନ୍ତୁଲନ ବନେଇ କରି ଆଗକେ କରବାର୍ କେ ପଡ଼ବା କାମ୍। ଧନ୍ ସମ୍ପଦ୍ ମାନ ସମ୍ମାନ ନୁ ବି ଆଉ ଗୁଟେ ଅଛେ ଏତ୍କା ଏଜାର୍ ଦାମ୍। ଯେତେବେଲେ ଇ ଲକଡାଉନ୍ ସରିଯିବା ଦେସୁ କାଣା କର୍ମା ଆମେ? ନିଜକେ ନିଜେ ଟିକେ ବଦଲେଇ କରି ଜିଇଁମା ନୂଆ ନାମେ। ନିଜର୍ ଲାଗି ଟିକେ ସମିଆ ବାହାର୍ କରି ଘରର୍ ଲୋକର୍ ସାଙ୍ଗେ ରହେମା, ଆଉ ଘର୍ ପାଖର୍ ସମକିରି ସାଙ୍ଗେ ମିଲିମିଶି ରହି ଦାନ୍ ପୁଇନ୍ ଟିକେ କର୍ମା। ମନ୍ ଦେଇ ଟିକେ ଭାବ, ଆରେ ମନ୍ ଦେଇ ଟିକେ ଭାବ, ସେ ଲୁଡୁ, ତାସ୍, କ୍ୟାରମ୍, ଅନ୍ତାକ୍ଷରୀ ଖେଲ୍ ଯେନ୍ତା ଘରେ ନାଇଁ ଯାଉ ଲୁକି, ଇ ସବୁକେ ଖେଲବାର୍ ଲାଗି ଆମକୁ ସବୁବେଲେ ଭାଇରସ୍କେ ନାଇଁ ପଡୁଥୋ ଆନବାର୍ କେ ଡାକି। ନାଇଁ ଲୁକି ଯାଏ ଇ ସବୁ ଖେଲ୍ ଯଦି ଆମେ ସବୁଦିନ୍ ପାରଲେ ଖେଲି, ଆର୍ ନିଜର୍ ଲୋକର୍ ସାଙ୍ଗେ ସମିଆ ବିତବା ଦୁଃଖ୍ ହେଇଯିବା ଭୁଲି। ଆରେ ନିଜର୍ ଲୋକର୍ ସାଙ୍ଗେ ସମିଆ ବିତବା ଦୁଃଖ୍ ହେଇଯିବା ଭୁଲି। ଜୀବନ୍ ଥି ଯଦି ଉଷୋ ଦାନ ନେଇ ଜିଇଁବାର୍ କେ ଚାହୁଁଛ ମନେ, ଭାବବ ଗୁଟେ ମାସ୍ ପରେ ମରିଯିମି ମୁଇଁ, ନାଇଁ ଥିମି ଆଉ ଇଠାନେ। ଇ ମାସ୍ ଭିତରେ, ଆରେ ଇ ମାସେ ଭିତରେ କେନ୍ତା ଜୀବନ୍ ଜିଇଁବାର୍ କେ ଚାହୁଁଛେ ମନ୍? ନାଇଁ ଥିତା ଇସା ଅହଙ୍କାର, ନା ଗାଲି ଜବର୍, ନା ଥିତା ଲନ୍ ଫନ୍। ଯିଏ ଯେନ୍ଟା ମାଗଲେ ତାହାକେ ନାଇଁ କରିଦେଇ ମନା, କିଛିକେ ତ ଲୋଭ୍ ନାଇଁ ଥିତା ଯେତେ ହେଲେ ବି ଉନା। ଉଷୋ ଦାନ ନେଇ ଦିନ୍ କର୍ତା, ସମକୁ କର୍ତା ନିଜର୍, ମିଲିମିଶି କରି ସମିଆ ବିତା ନାଇଁ ଥିତା ଗାଲି ଝଗର୍, ମିଲିମିଶି କରି ସମିଆ ବିତା ନାଇଁ ଥିତା ଗାଲି ଝଗର୍। ଏନ୍ତା ଭାବି ମନେ ଯଦି ଜିଇଁମା ଆମେ ଇ ମନୁଷ୍ ଜୀବନ୍, ଆରେ ଏନ୍ତା ଭାବି ମନେ ଯଦି ଜିଇଁମା ଆମେ ଇ ମନୁଷ୍ ଜୀବନ୍, କେନ୍ସି କରୋନା ଭାଇରସ୍ର ଦରକାର୍ ନାଇଁ, ଆମକୁ ଶିଖେଇ ଦେଇଯିବା କେନ୍ତେ ରହେମା ଉଷୋ ଦାନନ୍। କରୋନା ଭାଇରସ୍ ସମକିରି ଲାଗି ଆଏ ଗୁଟେ ଗୁଟେ ସବକ୍। ଆରେ କରୋନା ଭାଇରସ୍ ସମକିରି ଲାଗି ଆଜି ଆଏ ଗୁଟେ ଗୁଟେ ସବକ୍। ଯେନ୍ମାନେ ଖାଲି ଜୀବନ୍କେ ଭାବୁଥିଲେ ହାସଲ୍ କରବାର୍ଟା ଏନ ଜମକ୍। ଲକଡାଉନ୍ ସରିଗଲେ ଯେନ୍ତା ଆମେ କିଛି ନାଇଁ ଯିମା ଭୁଲି। ଭଲ୍ ଲୋକର୍ ସାଙ୍ଗେ ମିଲିମିଶି କରି ସତ୍ ସଙ୍ଗେ ରହେମା ଖାଲି। ସକାଲୁ ଉଠଲେ ମନ୍ ଭିତରେ ନିଜକେ ନିଜେ ଟିକେ ଦେମା କହି, ହେ ଭଗବାନ, ମୁଇଁ ଭଲ୍ ଅଛେଁ, ଇ ସାରା ଦୁନିଆଟା ରହୁ ଭଲ୍ ହେଇ, ଇ ସାରା ଦୁନିଆଟା ରହୁ ଭଲ୍ ହେଇ। ସାରା ପରିବେଶକେ ରଖମା ଭଲ୍, ଦୁନିଆ ରହେବା ହସି। ଆରେ ସାରା ପରିବେଶକେ ରଖମା ଭଲ୍, ଦୁନିଆ ରହେବା ହସି। ତେହେରୁ ସିନେ ପ୍ରକୃତି ଆମର୍ ସାଙ୍ଗେ ରହେବା ମିଲିମିଶି। ଯେନ୍ତା ଆମେ ଇହାନି ଘରେ ରହୁଛୁଁ, ସବୁବେଲେ ଫିଟ୍ ଆଉ ଫାଇନ୍। ଲକଡାଉନକେ ନାଇଁ ଜୁଗିକରି ସବୁଦିନ କୁସ୍ତି, କସରତ୍, ଖେଲକୁଦ୍ ତି ଟିକେ ଦେମା ଟାଇମ୍। ଆମର୍ ଦେଶେ ରହିଛନ୍ ଯେତେ ଇ କୋଟି କୋଟି ଲୋକ୍, ଆରେ ଆମର୍ ଦେଶେ ରହିଛନ୍ ଯେତେ ଇ କୋଟି କୋଟି ଲୋକ୍, କେନ୍ସି ନିୟମକେ ନାଇଁ ମାନୁଥାଇ, ଯେତେ କଲେ ବି ରୋକ୍ ଠୋକ୍। ହେଲେ ଏଛେନକା ସଭେ ବଦଲି କରି ନିୟମର କରୁଛନ୍ ପାଲନ୍। ଗାଁମାନକୁ ବାହାରର ଲୋକ୍ ଆଏବାର୍ କରିଦେଇଛନ୍ ବନ୍ଦ। ଯାହିଁ ଦେଖବୁ ସଫା ସୁତର, ସବୁବେଲେ ସାବୁନ୍ ତି ଧୁଉଛନ୍ ହାତ୍ ଗୋଡ଼୍। ଆରେ ବିନା କାମେ କେହି ବାହାରେ ନାଇଁ ବୁଲବାର୍, ଖାଲି ହେଇଛେ ରୋଡ୍। କରୋନାକେ ସଉକିରି ଡରେ ଭେଲ୍ ନାଇଁ ଆସିଯାଉ ଗାଁକେ, ସେଥିର୍ ଡରେ ସବୁ ନିୟମ ମାନି ପଶି ନାଇଁ ଦେବାର୍ କାହାକେ। ଭାବି ଦେଖ, ଯଦି ଇ ସବୁ ନିୟମ ଆମର୍ ଜୀବନ୍ ତି କରଲେ ପାଲନ୍, ସବୁଥି ଆମେ ଆଗେ ରହେମା, ବେପାର୍ ହଉ କି ଚାଲି ଚଲନ୍। ଯେନ୍ ଅଲଗା ଦେଶର ଆଏଜକା ଆମେ କରୁଛୁଁ ଗୁଣଗାନ, ସେଥିର୍ ଭିତରେ ଭାରତ ଆମର୍ ହେଇଯିବା ଦିନେ ମହାନ, ସେଥିର୍ ଭିତରେ ଭାରତ ଆମର୍ ହେଇଯିବା ଦିନେ ମହାନ। ଭଗବାନ ନାଇଁ କରୁନ୍ ଇ ଲକଡାଉନ ଆଗକେ ଯାଉ ବଢ଼ି। ଆଏଜକା ଆମେ ଲକଡାଉନ ହେଇଛୁ, ହେଲେ ଆମର୍ ଗୁଡ଼େ ବନ୍ଧା ନାଇଁ ହେଇ ବେଡ଼ି। ଯେଭେ ସରିଯିବା ଆମର୍ ଦେଶନୁ ଇ ଲକଡାଉନ ଯେନ୍ତା, ଆମର୍ ଭିତରେ ସଭେ ଗୁଟେ ଗୁଟେ କିରିୟା କରି ପକାମା ହେନ୍ତା। ଆମେ ଗୁଟେ ଗୁଟେ ଭଲ୍ ମନୁଷ୍ ହେଇ ଦୁନିଆକେ ଦେଖେଇଦେମା। ଆଉ ଇ ଲକଡାଉନ ଲାଗି ଆମେ ଗୁଟେ ଗୁଟେ ଭଲ୍ ନାଗରିକ୍ ହେଇ ବାହାରିମା। ଆଉ ଇ ଲକଡାଉନ ଲାଗି ଆମେ ଗୁଟେ ଗୁଟେ ଭଲ୍ ନାଗରିକ୍ ହେଇ ବାହାରିମା। ଧନ୍ୟବାଦ।